ଆମର୍ ପଶ୍ଚିମ ଓଡ଼ିଶାର ଗଣପର୍ବ ଆମର୍ ନୂଆଖାଇ। ଖାଲି ଗୁଟେ ପରବ୍ ନେଇ ସେ, ଗୁଟେ ପରିବାରକେ ବାନ୍ଧି ରଖବାର୍ ଜରିଆ ଏ। ଯେତେବେଲେ ପରିବାର ଗୁଟେ ସାଙ୍ଗେ ହେବେ, ଖାନା ପିନାର ତ ମାହୋଲ ଜମ୍ବା ଏକା। ସେନ ଭିନ୍ ଭିନ୍ ପ୍ରକାରର ପିଠାପଣା ତ ହେବା ଏକା। ହେ ଭିତରୁ ଆମର୍ ଦୁଦ୍ରା ପିଠା ଖାଇବାକେ ବି ସୁଆଦ୍ ଏ ଆଉ ବନାବାରଟା ବି ବହୁତ ସହଜ ଏ। ସମକୁ ମୋର୍ ଜୁହାର, ଉଲଗି ହଉଛେଁ। ଚାଲୁନ୍ ଷ୍ଟାର୍ଟ କର୍ମା ଆଜିର୍ ରେସିପି। 2 କପ୍ ଚାଉଲ୍ ନେ 1 କପ୍ ଗୁଲା ମୁଗ୍‌କେ 6-7 ଘଣ୍ଟା ଲାଗି ବୁତରେଇ ଦେମା। ମୁଗ୍ ଚଉଲ୍ ବୁତରି ଗଲା ପରେ ତାକେ ଚିକନ୍ କରି ବାଟ୍ଲା ପରେ 5-7 ମିନିଟ୍ ଲାଗି ନନଷ୍ଟପ୍ ବଢ଼ିଆ କରି ଫେଟି ଦେମା। ଯେତେ ବଢ଼ିଆ କରି ଫେଟବେ, ହେତ୍କି ଆପଣଙ୍କର ପିଠାଟା ନରମ୍ ହେବା। ତାପରେ ନଡ଼ିଆ ଗୁଟେକେ ଛୋଟ୍ ଛୋଟ୍ କରି କୁଟକୁଟା କରି କାଟିଦେମା। ଆଉ ଯେତେ ଆପଣକେ ମିଠା ପସନ୍ଦ ହେ, ହେ ହିସାବ୍ ନେ ଗୁଡ଼କେ କୁରି କରି ନେଇଯିମା। ଆଉ କେତେଟା 8-10ଟା ଇଲାଇଚିକେ ବଢ଼ିଆ କରି କୁଟି ଦେଲା ପରେ ଆମର୍ ବ୍ୟାଟର୍ ନେ ସବୁକେ, ନଡ଼ିଆକେ ଯେନ୍ତି, ଗୁଡ଼କେ ଆଉ ଇଲାଇଚିକେ ଆଉ ଟିକେ ନୁନ୍, ଟିକେ ସୋଢ଼ା ଦେଇ କରି ବଢ଼ିଆ କରି ଫେଟି ଦେମା। ଯେତେ ଭଲ୍ କରି ଫେଟବେ, ଏତ୍କି ବଢ଼ିଆ ହେବା ପିଠା। ମୁଇଁ କେତେ ଥର କହୁଛେଁ, ବଢ଼ିଆ କରି ଫେଟବେ। ଯେତେ ବଢ଼ିଆ କରି ଫେଟବେ, ହେତ୍କି ବଢ଼ିଆ ହେବା। ତାପରେ କଢ଼େଇ ନେ ଟିକେ ତେଲ୍ ବସାମା। ପିଠା ଛାନଲେ ଯେନ୍ତି ତେଲ୍ ବସାସୁଁ, ହେନ୍ତି ବସାଲା ପରେ ବହୁତ ଗରମ ନେଇ, ମିଡିୟମ୍ ଏକା ଥିବା ତେଲ୍, ହେତିନେ ଗୁଟେ ଗୁଟେ କରି ପିଠାକେ ଝପେଇ ଦେମା ଆରୁ ଉପରେ ଟିକେ ଟିକେ ତେଲ୍ ଦେମା। ଉପରେ ଟିକେ ତେଲ୍ ଦେଲେ କାଣା ହେସି କି ଆମର୍ ପିଠାଟା ବଢ଼ିଆ କରି ଫୁଲସି। ତାପରେ ଲେହେଟେ ପୁହଟେ କରି ବଢ଼ିଆ କରି ଲାଲ୍ ଲାଲ୍ କରି ଛାନି ପକାମା। ରେଡି ହେଇଗଲା ଆମର୍ ଦୁଦ୍ରା ପିଠା। ଯଦି ଆପଣକେ ମୋର୍ ଭିଡିଓଟା ବଢ଼ିଆ ଲାଗଲା ବେଲେ ଲାଇକ୍, ସେୟାର କରବେ, ଆର୍ ଯେନ୍‌ମାନେ ମୋର୍ ଚ୍ୟାନେଲ୍‌ନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। Thank you.